ହେଲୋ, ହାଏ, ନମସ୍କାର, ଜୟ ମା ସମଲେଇ। ମୋର୍ ଆଉ ଗୁଟେ ଫ୍ରେଶ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। I Hope କି ସମସ୍ତେ ଭଲ୍ ଥିବ, ମୁଇଁ ବି ବହୁତ ଭଲ୍ ଅଛେଁ। ମୋର୍ ଜୀବନେ ଦୁବେରେ ଏନ୍ତା ମାର୍କେଟ କେଭେ ନି ଦେଖିଥାଇ, ଦେଖିକରି ତ ମୁଇଁ ଖୁସ୍ ହେଇଗନି। ଚାଲ ଭିତରକେ ଚାଲ, ମୁଇଁ ଦେଖଉଛେଁ କେନ୍ତା ଅଛେ ଯେ। ମୁଇଁ ତ ଭାବୁଥିନି ଖାଲି ଇଣ୍ଡିଆରେ ଏନ୍ତା ଓପନ୍ ମାର୍କେଟ ଥିସି ବୋଲି, ଦୁବେରେ ଦେଖିକରି ମୁଇଁ ତ କାବା ହେଇଗଲି। ଇଟା ଦେଖୁଥିବ ବ୍ରାଣ୍ଡ କ୍ଲଥ୍ ମାନେ ସବୁ ଯେତେ ଅଛେ ଯେ। ବ୍ରାଣ୍ଡ ବଏଲେ କେତେଟା ନାଁ କହେମି, ବହୁତ ବ୍ରାଣ୍ଡର ୟୁନିଫର୍ମ ଅଛେ, କ୍ଲଥ୍ ସବୁ କିଛି। ଯେନ୍ତା କି ଧରିନିଅ ରିବୋକ୍, ଆଦିଦାସ, ପୁମା, ଫିଲା, ଲାକୋଷ୍ଟ, ନ୍ୟୁ ବାଲାନ୍ସ, ବେଲମେନ୍, H&M, ଜାରା, ବସ୍, ବହୁତ ଟାଇପରଟା। ଇନେ ତମେ ଲ୍ୟାପଟପ୍ ମାନେ ବି, ଟ୍ୟାବଲେଟ୍ ମାନେ ବି, ମୋବାଇଲ୍ ମାନେ ବି ବହୁତ ଶସ୍ତାରେ ପାଇଯିବ। ଗ୍ଲାସ୍ ଦେଖି ପାରୁଥିବ, ଏଇଟା 30 ଟଙ୍କା ଲେଖା। 30 ଟଙ୍କା ବୋଇଲେ ଆମର ଇଣ୍ଡିଆନ୍ କରେନ୍ସି ଓନ୍ଲି 700। ତମେ ଭାବୁଥିବ ଯେ 30 ଟଙ୍କା ବୋଇଲେ ଇଣ୍ଡିଆନ୍ କରେନ୍ସି ନାଇଁ, ଦୁବେଇଟା। ତ ଏନ୍ତା ସାରା ବହୁତ ସାରା ଯେତେ ବି କ୍ଲଥ୍ ଅଛେ, ସବୁ ହେଲା 35 ଦ୍ରାମ୍। 35 ଦ୍ରାମ୍ ବୋଇଲେ ଇଣ୍ଡିଆନ୍ କରେନ୍ସିରେ ଓନ୍ଲି ପଡୁଛେ 710ରୁ 720 ଟଙ୍କା ପଡୁଛେ। ଇନର୍ ଦ୍ରାମ୍‌ରେ ପଡୁଛେ 35 ଦ୍ରାମ୍ ଓନ୍ଲି। ଦେଖୁଥିବ ଲ୍ୟାପଟପ୍ ମାନେ ବି, ଲ୍ୟାପଟପ୍ ମାନେ ବହୁତ ଶସ୍ତା। ଦୁବାଇରେ ଜାନିଥିବ ଇଲେକ୍ଟ୍ରିକ୍ ଆଇଟମ୍ ବହୁତ ଶସ୍ତା। ଏବେ part by part, one by one video ଆନମି, ଦେଖିପାରବ ମୋବାଇଲ୍ କେତେ ଟଙ୍କା କାଣା ରେଟ୍ ପଡୁଛେ ଆର୍ ଇଣ୍ଡିଆରେ କେତେ କାଣା, ଆର୍ ଦୁବାଇରେ ଲ୍ୟାପଟପ୍ କେତେ କାଣା ରେଟ୍ ପଡୁଛେ ଆରୁ ଇଣ୍ଡିଆରେ ଯେ।